Hello friends, welcome to my new vlog. ଆଜି ଆମେ ଆଇଥିଲୁ ବିନକାକେ ଗିଫ୍ଟ ଘିନି। ତ ଦେଖି ପାରୁଥିବ, ଇଟା ମନୋଜ ଗିଫ୍ଟ ଧରିଛେ, ଆଉ ଆମେ ଇଟା ବିନକାରୁ ଫିରୁଛୁଁ। ଇଟା ହଉଛେ ଅଖୋଜ। ତ ଆମେ ତିନି ଲୋକ ଇଟା ଗିଫ୍ଟ ଘିନି ଯାଇଥିଲୁ। ସକାଲେ ସକାଲେ ଆମେ ତିନିଟା ବାହାରି ପଡ଼ଲୁ ବିନକାକେ, ଆଉ ଆମେ ଯାଉଛୁଁ ଗିଫ୍ଟ ଘିନବାର୍ ଲାଗି। କାଁ କରି ବେଲେ ଆଜି ଆମର୍ ସାଙ୍ଗ ଗୁଟେର ତାର୍ ବହିନଟେ ବିହା ହେବା, ତ ହେଥିର୍ ଲାଗି ଆମେ ଇଟା ଗିଫ୍ଟ ଘିନି ଯାଉଛୁଁ। ତ ଫାଇନାଲି ଆମେ ଇଟା ଦୁକାନକେ ପହଞ୍ଚି ଗଲୁନୁ, ଆଉ କେତେ ଗିଫ୍ଟ ଅଛେ ଦେଖ। ଆଉ ଆମେ ଏନ୍ତା ଗିଫ୍ଟ ଇଟା ନେବାର୍କେ ଯାଉଛୁଁ। ତ ଗିଫ୍ଟ ନେଇ ସାରଲା ପରେ ଇଟା ଇହେଦେ ଗିଫ୍ଟ ବାନ୍ଧବେ ଇହେଦେ। ଗିଫ୍ଟରେ ଇଟା ଜରି ଜୁରା ଲଗେଇ ସାଇଲେନ, ଇହେଦେ ଇଟା ଷ୍ଟିକର ଲଗା ହେବା। ଆଉ ଷ୍ଟିକର ଲଗେଇ ସାରଲା ପରେ ଇତାର ଉପରେ ଫୁଲର ଷ୍ଟିକର ବି ଲଗା ହେବା। ଆଉ ସେ ନେମ୍ ଯେନ୍ ଲେଖା ହେସି ହେତିରଟା ଗଲେ ଲଗା ହେବା। ତ ଦେଖି ପାରୁଥିବେ, ଇହେଦେ ଇଟା ଫୁଲ ଲଗଉଛନ୍। ତ ବିନକାରୁ ଆସଲା ପରେ ଇଟା ଆମେ ଗାଧେଇ ଆଇଛୁଁ। ଦେଖ, ଇଟା ହଉଛେ ଯୁଗେଶ୍ୱର, ଆର୍ ଇଟା ହଉଛେ ଉମାକାନ୍ତ। ଏ ଦେଖ, ଇଟା। ତାର୍ ପରେ ଆମେ ପଲେଇ ଆସୁଁ ଗିଫ୍ଟ ଗୁପା ଧରିକରି ବିହାଘରକେ। ଆଉ ଗିଫ୍ଟ ଦେଇ ସାରଲା ପରେ ଏନେ ଆମେ ଫଟୋ ଫୁଟା ହେଇକରି ତାର୍ ପରେ ଆମେ ପଲେଇ ଆସୁଁ ଖାଇବାର୍ ଲାଗି। ଆର୍ ଆମର୍ ପାର୍ଟିକେ ତ ଜାନିଛ ତମେ କେନ୍ତା ଖାଏସନ୍ ଯେ, ପୁରା ହାଲୋ ହାଲୋ ଖାଇଦେଲେ ସବୁ ଭୁଜି ଆର୍ ପଲେଇ ଆଇଲୁ। ତ ସମସ୍ତେ ଇଟା ଖାଇ ପିଇ ସାରଲା ପରେ ଇହେଦେ ଆମେ ବାହାରିଛୁଁ ଗୁଟେ ଆଡ଼େ ବୁଲି ଯିବାର୍ ଲାଗି। ତ ସବ୍ ଇଟା ପ୍ଲାନିଂ କରୁଛନ୍ କେନ୍ ଆଡ଼େ ଯିମା ବୋଲି। ଆଉ ଇ ସାଙ୍ଗ ଇଟା ଯେତେବେଲେ ଦେଖଲେ ଖାଲି ମୋବାଇଲରେ କଥା ହଉଛନ୍ ନ। କାନ୍ ନେ କଥା ହଉଛନ୍ ଯେ କେ ଜାନେ, ଖାଲି କଥା ହଉଛନ୍। ତ ଇ ସାଙ୍ଗ ଆମକୁ କାର୍ଡ ଦେଇଥିଲା, ଆଉ ଆମେ ଇତାକର୍ ଘରକେ ବିହାଘର ଆଇଥିଲୁ। ବୁଲି ବୁଲା କରି ଆଇଲା ପରେ ଇଟା ଆମେ ଯୁଗେଶ୍ୱର ଘର ଘର ଆଗେ ଅଛୁଁ। ଆଉ ଇନ ଆମେ ଇଟା ମଜା ମସ୍ତି କରୁଛୁଁ। ଆଉ ମୋର୍ ବାଲ୍ ଦେଖ କେତେ ବଢ଼ି ଗଲାନ।